ରାଧେ ରାଧେ ଫ୍ରେଣ୍ଡସ୍, କେନ୍ତା ଅଛ ସଭେ? ବହୁତ ଦିନ ପରେ ଏକି ଭିଡ଼ିଓ ବନାଲି। ମଝିରେ ବନ୍ଦ ହେଇଯାଇଥିଲା, ଭିଡ଼ିଓ ବନେଇ ନାଇଁ ପାରୁଥି। କେଁ ହେଲେ ବେଲେ ରେୟାଂଶୀ ବହୁତ ହଇରାଣ କରୁଛେ। ଆଗରୁ ଛୋଟ୍ ଥିଲା ବେଲେ ସବୁ କରି ପାରୁଥିଲି, ଇହାଦେ ଯେନ୍ତା ଯେନ୍ ଦିନୁ ଲେହେଟି ଜାନଲାନ କିନି ମୁଇଁ ଭିଡ଼ିଓ ହିଁ ଠିକ୍ ସେ ବନେଇ ନାଇଁ ପାରବାର୍। ଆଉ ଦେଖ, ରେୟାଂଶୀ ବସି ବି ଜାନଲାନ। ଇନ ଏତେ ଥଣ୍ଡା ଲାଗୁଛେ ଯେ କିନି କାମ୍ ବି ଲେଟ୍ରେ ହଉଛେ ସବୁବେଲେ, ଆର୍ ରେୟାଂଶୀ ବି ରହବାର୍ ନି ବେଲେ ତାର୍ ଲାଗି ଜଲ୍ଦି ଜଲ୍ଦି କାମ୍ କରବାର୍କେ ପଡ଼୍ସି ବେଲେ ବହୁତ ଦିନ ମୁଇଁ ଭିଡ଼ିଓ ବନେଇ ନାଇଁ ପାରୁଥି। ତ ଆଜି ଭାବଲି ଚାଲ ଭିଡ଼ିଓ ଗୁଟେ ହେଲେ ବନାସି ବୋଲିକରି। ତ ଦେଖ, ରେୟାଂଶୀ କାଣା କରୁଛେ ଯେ। ଯେନ୍ ଦିନ ଛୋଟ୍ ଥିଲା ତ ଠିକ୍ ଥିଲା, ଯେନ୍ ଦିନ ଲେହେଟି ଜାନଲାନ କିନି ବହୁତ ହଇରାଣ କରୁଛେ। ବେଲେ ହେଟା ରେୟାଂଶୀ ଉଠଲା, ତାର୍ ବାପା ବି ହେଟା ଖାନା ତାକର୍ ଲାଗି ବନେଇଦେଲେ, ଡ୍ୟୁଟି ଗଲେ। ଆଉ ଏଟା ରେୟାଂଶୀ ବି ଉଠିଛେ ବେଲେ ତାକେ ଖେଲବାର୍ ଲାଗି ଦେଇ ଦେଇଛେଁ। ଆଉ ଏଟା ମୁଇଁ ଝାଡୁ ପୁଛା ଲଗଉଛେଁ, ମାନେ ବନେଇଦେମି। ଆଉ ମୌସମ୍ ତ ଇନ ଯେନ୍ତା ପୁରା ବହୁତ ଥଣ୍ଡା ଲାଗୁଛେ। କେତେ ଦିନୁ ଭାବୁଥିଲି ବନାମି ବନାମି ବୋଲି, ମତେ ଟାଇମ୍ ହିଁ ନାଇଁ ମିଲବାର୍ ଭିଡ଼ିଓ ବନାବାର୍ ଲାଗି। ତ ଏଟା ମୁଇଁ ବନା ବନି କରିଦେଲି। ଦେଖ, କେତେ ଥଣ୍ଡା ଲାଗୁଛେ। ମୁଇଁ କାଲିଠୁ କପଡ଼ା ଲତା କାଚିଛେଁ କିନି ନାଇଁ ଶୁଖିଥି ତାହେଲେ ବେଲେ ହେଟା ମୁଇଁ ସବୁ ଉଲି ଆନୁଛେଁ। ଆଉ ଟିକେ ଟିକେ ପୁରା ବହୁତ ଥଣ୍ଡା ଲାଗୁଛେ ବେଲେ ନାଇଁ ଶୁଖେ, ଓଲ୍ ହେଇଯିବା ବୋଲିକରି ବେଲେ ଟିକେ ଟିକେ ଶୁଖିଛେ ବେଲେ ଗୁଟେ ରୁମ୍ ନ ଦେଇଦେମି। ଗୁଟେ ତ ରୁମ୍ ଖାଲି ବାହାରୁଛୁଁ ବେଲେ ବାକିଟା ଗୁଟେ ଖାଲି ଅଛେ ବେଲେ ସେଥିରେ ଶୁଖେଇଦେମି ସବୁ କପଡ଼ା ଲତା। ଆଉ ଆଜି ଭାବୁଥିଲି ନାଇଁ କାଚେ କପଡ଼ା ଲତା ବୋଲିକରି। ତ ଦେଖ, ଏଟା ମୁଇଁ ଗାଧି ଗୁଧା କରି ଆସ୍ଲିନ। କପଡ଼ା ଲତା ତ ଆଜି ନାଇଁ କାଚେ ବୋଲୁଥିନି, ହେଲେ ବାଥରୁମ୍କେ ଗଲା ଦେଖଲା ପରେ ରେୟାଂଶୀର ବାପାଟା, ରେୟାଂଶୀଟା ତ ଗୁଟେ ବାଲ୍ଟିନ୍ କପଡ଼ା ଲତା ଥିଲା। ତ ଆଜି ଯଦି ନାଇଁ କାଚ୍ମି ବେଲେ କିନି କାଲି ସଣ୍ଡେ ବେଲେ କାଲି ଆରୁ କପଡ଼ା ଲତା ହେଇଯିବା ବେଲେ ଏଟା କାଚି ଦେଲି। ହେଲେ ଦେଖ, ଶୁଖେଇ ଶୁଖା ଦେଇକରି ମୁଇଁ ଭିତରକେ ଆସ୍ଲି ପୂଜା ପୂଜି କରବାର୍ ଲାଗି ବେଲେ ଦେଖ, ତାପରେ ଦେଖିଲି ବେଲେ ଏଟା ବର୍ଷା ହେଇଗଲା, ବେଲେ ଆଜି ବି ଇଟା ନାଇଁ ଶୁଖିପାରେ। ଦେଖ, କେନ୍ତା କେନ୍ତା ବର୍ଷା ହଉଛେ ଯେ ଆଗ୍କେ ବି କୁହୁଡ଼ିର ଲାଗି କିଛି କିଛି ନାଇଁ ଦିସ୍ବାର୍। ଆର୍ ଇନ ବହୁତ ଥଣ୍ଡା ଲାଗୁଛେ, ହେଥିର ଲାଗି ତ ରେୟାଂଶୀକେ ବି କିନି ଥଣ୍ଡା ଜର୍ ହେଇଗଲା, କଫ୍ ହେଇଯାଇଛେ, ଖାଁସି କରୁଛେ, ନାକୁ ପାଏନ୍ ବୋହି ଆସୁଛେ, ବହୁତଟେ ପୁରା ଥଣ୍ଡା ଲାଗୁଛେ। ହେଥିର ଲାଗି ମୁଇଁ ଭିଡ଼ିଓ ବି ଭଲସେ ବନେଇ ନାଇଁ ପାରବାର୍। ବେଲେ କାମ୍ ରେୟାଂଶୀ ଉଠି ପଡୁଛେ, କାମ୍ ବି ଲେଟ୍ ହଉଛେ, ସବୁ ଥଣ୍ଡା ବି ଲାଗୁଛେ ବେଲେ ଆଉ ଭିଡ଼ିଓ ବନେଇ ନାଇଁ ପାରୁଥି। ଦେଖ, କେତେ ପେନ୍ଦା ବର୍ଷା ହଉଛେ ଯେ, ଆର୍ ଥଣ୍ଡା ପବନ ମାରୁଛେ, ବାହାରି ବି ନାଇଁ ହେବାର୍ ବାଲକୁନିକେ ପୁରା। ଆଉ ହେଟା ଶୁଖବାଟା ବି ମୁସ୍କିଲ୍ ହେ, କପଡ଼ା ଲତା ଶୁଖି ପାରବା କି ନି ଯେ। ଆଜି ନି କାଚା ବୋଲୁଥିନି, ହେଲେ କାଚବାର୍କେ ପଡ଼ଲା। ଆଉ ଦେଖ, କାଁ କରଛି ଯେ, ମୁଇଁ ଏଥିରେ ତାକେ ସବୁବେଲେ ହେନ୍ତା ଏଥିରେ ରଖ୍ସି ଆଉ ରନ୍ଧା ବଢ଼ା କରସି, ନାଇଁ ହେଲେ ରହେନି। ଦେଖ, ଯେନ୍ ଦିନୁ ଛୋଟ୍ ହେଇଥିଲା ବେଲେ ତ ସବୁ ଠିକ୍ ଥିଲା, ଯେନ୍ ଦିନୁ ବଡ଼୍ ହେଲାନ ଏତେ ହଇରାଣ କରୁଛେ, ନାଇଁ କହନା। ଏଟା କପଡ଼ା ଲତା ଶୁଖାଲି, ବର୍ଷା ହେଇକରି, ବର୍ଷା ହଉଛେ ବୋଲିକରି ହେଟା ଦେଖିଗଲି କି ଇଆଡ଼େ ଇ କାନ୍ଦୁଥିଲା ବେଲେ ତାକେ ଖାଲି କାଁ ବୋଲଛେ, ଖାଲି ମତେ ପେଇ କରିଥ, ନାଇଁ ହେଲେ କିନି ହେ ବସେଇଥ ବୋଲଛେ। ବେଲେ ମୁଇଁ ହେଟା ଧରଲି। ତାପରେ ଏଟା ମୁଇଁ ରନ୍ଧା ବଢ଼ା କରିଦେଲି, ତ ଜଲ୍ଦି ଜଲ୍ଦି କଲି ବେଲେ ମୁଇଁ ଭିଡ଼ିଓ ବନେଇ ନାଇଁ ପାରଲି ଭାତ୍ ରାନ୍ଧବାର୍ଟା। ବେଲେ ଦେଖ, ହେଟା କାଁ କରଛେ ଯେ, ଆଉ ମୁଇଁ ତଲେ ବି ବସିକରି ଖାଇ ନାଇଁ ପାରେ, ଇନି କେହେଁ ରହେନି। ବେଲେ ଇତାକେ ଇଟା ଇନ ବସେଇ ଦେଇଛେଁ, ହିଟି ପଲେ ବି ଗଦା ନ ପଡ଼ବା, ଆଉ ତାର୍ ସାଙ୍ଗେ ଖୋଉଛେ, ନାଇଁ ହେଲେ ମତେ ଖାଇ ବି ନାଇଁ ଦିଏ। ତାପରେ ଖାଇ ଖୁଆ କରି ଖୁରିଗିନା ମଜା ମଜି ସବୁ କରିଦେଲି। ଆଉ ଏଟା କିନି ରେୟାଂଶୀକେ କଫ୍ ହେଇଯାଇଛେ ବେଲେ ମୁଇଁ ଗୁଟେ ଭିଡ଼ିଓ ଦେଖିଥିଲି ଯେ ଲେସୁନ୍କେ ହେନ୍ତା କରି କରି ଗୁଟେ କପଡ଼ାରେ ଚୁପି ଦେଇକରି ଲେସୁନ୍କେ ଆଉ ଅଜୱାଇନ୍ ଦେଇକରି କପଡ଼ାରେ ହେଟା କରି ବାନ୍ଧି ଦେଇକରି ଗରମ୍ ତାବା ନହେଲେ କରେଇ ଜାଣା ବି ହଉ ଗରମ୍ କରି କରି ଏଥିରେ ଟିକେ ଟିକେ କରି ରେୟାଂଶୀନ ଯେ ଛାତିନ, ଗୁଡ଼େ ସବୁନ ଟିକେ ଟିକେ ପାଦେ ସେକବ ବୋଲିଥିଲା ବେଲେ ମୁଇଁ ଏଟା କରୁଛେଁ। 2-4 ଦିନ୍ ହେଲାନ, ତାକେ ବି ଆରାମ୍ ମିଲବା ବୋଲିକରି। ତ ଏଟା ଦେଖ, ମତେ କରି ନାଇଁ ଦେବାର୍, ବହୁତ ହଇରାଣ କରୁଛେ। ତ ଆଜି ଏତେ ଭିଡ଼ିଓ ନ ବନେଇ ପାରଲି, ବେଶୀ ତ କରି ନାଇଁ ପାରଲି ଫୁଲ୍ ଯାକ୍। ସବୁଦିନ ଭାବସିଁ ପୁରା ଦିନ ଭର ଭିଡ଼ିଓ ବନାମି ବୋଲିକରି, ବାକି ନାଇଁ ହୁଏ। ବହୁତ ଦିନ ପରେ ଯାଇକି ବାକି ଭିଡ଼ିଓ ବନାଲି। ତ ଦେଖ, ରେୟାଂଶୀକେ ବି ବହୁତ ଥଣ୍ଡା ହେଇଯାଇଛେ ପୁରା, ଆର୍